ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆଜି ସଣ୍ଡେ, ସଣ୍ଡେରେ ମୁଇଁ କାଣା କାଣା ବନେଇଛେ ଯେ ଦେଖେଇ ଦଉଛେଁ। ଇଟା ଲଞ୍ଚର ଦେଖେଇ ଦଉଛେଁ। ଅଲରେଡ଼ି ସକାଲେ ମୁଇଁ ଦୋସା ଆଉ ଚଟନି ବନେଇଥିଲି, ତ ହେଟା ଗରମ ଭାତ ଥିଲା, ଆଉ ଇଟା କଲରା ଆଲୁର ଚିପ୍ସ, ଆଉ ଇଟା ଲାଲ୍ ରାହାଡ଼ି ଥିଲା। ମୁଇଁ ନିଜେ ଭାଜିକିରି ତାକେ ଚୁରିକିରି ମୁଇଁ ଇଟା ଦାଏଲ୍ ବନେଇଛେଁ। ଦେଶୀ ଦାଏଲ୍ ତ ନାଇଁ ମିଲେ ଇନୁ, ବଟ୍ ମିଲି ଯାଇଥିଲା କେନ୍ତେ କରି ଗୁଟାଟା ଯେ ଆନିଥିଲେ ଯେ ଇଟା ବନେଇ ଦେଇଛେଁ, ବହୁତ ହି ଟେଷ୍ଟି ଲାଗୁଥିଲା। ଆଉ ଇଟା ପୁଟଲ୍ ଆଉ ପନିରର କୁର୍ମା ବନେଇ ଦେଇଛେଁ। ଇତାର ତ ଅଲରେଡ଼ି ରେସିପି ମୁଇଁ ଦେଇ ସାରିଛେଁ, ଆଉ କାଣା ଦେଖାମି। ତ ଇଟା ସନ୍ଧ୍ୟାରେ ଆମେ ଟିକେ ବାହାରଲୁ ଇଟା ବୁଲି, ଆଉ ଆମର୍ ଗଲି ବାହାରେ ହିଁ ଇଟା ମାର୍କେଟ ବସେ ସଣ୍ଡେକେ। ଆଉ ଇନ କାଣା କି ହାଇଦ୍ରାବାଦରେ ଜାଗା ଜାଗା, ଅଲଗା ଅଲଗା ଜାଗାରେ ଅଲଗା ଅଲଗା ଡେରେ, ମାନେ ଅଲଗା ଅଲଗା ବାରରେ ଇନ ମାର୍କେଟ ବସେ। ତ ଇଟା ମାର୍କେଟ ଆମେ ଦେଇକିରି ଯାଉଛୁ ଇଟା ସାଙ୍ଗ ଘରକେ। ହଁ, ତାପରେ ଇଟା ରାତିରେ 10 ବଜେ ଇଟା କେତେଟେ ସବଜି ଆନି ଯାଇଥିଲେ, କେତେଟେ ମାନେ 1 ୱିକ୍‌ର ହିଁ ସବଜି ଆନସନ୍ ପୁରା। ତ ଇଟା ଅଦା ଲେସୁନ୍ ଆନି ଯାଇଥିଲେ, ତାପରେ ଇଟା ପୁଟଲ୍ ଆନି ଯାଇଥିଲେ, କଞ୍ଚା କଦେଲ୍ ଦୁଇଟା। ଇଟା ଦେଖୁନ୍, ମାଖନ୍ ଟିକେ ଆନି ଯାଇଛନ୍। ଆଉ ଇଟା ମୁନଗା ଶାଗ୍, ମୁନଗା ଶାଗ୍ କାଲି ସିଓର ବନାମି। ଇଟା ହଉଛେ ଗ୍ରୀନ୍ ପପିତା, ଯେନ୍ଟା କଞ୍ଚା ପପିତା ଆମୁନ୍ ମଡ଼ା, ହେଟା ଆନି ଯାଇଛନ୍। ତାପରେ ଦେଖୁନ୍ ଗୁଟେ ଇଟା କାଣା ବୋଲସନ୍, ଜହ୍ନି ବୋଲସନ୍, ଲାଉ ଜହ୍ନି, ଯେନ୍ଟା କି ଦେଶୀ ଲାଉ ଏ, ସେଟା ଆନି ଯାଇଛନ୍। ଆଉ ଆଲୁ, ଆଉ ଇଟା କାଏଁ ଶାଗ୍ ଯେ ମୁଇଁ ନାଇଁ ଜାନି, ଆନସନ୍ ଏ। ଆଉ ଇଟା ମିର୍ଚା, କଞ୍ଚା ମିର୍ଚା ଆନି ଯାଇଛନ୍। ତାପରେ ଇଟା ମୁନଗା, ଜହ୍ନି ଆଉ ଦେଶୀ ସାରୁ ମିଲିଥିଲା ଯେ ଆନିଛନ୍। ଧନିଆ ପତର୍ ଆନି ଯାଇଥିଲେ ବହୁତଟେ। ଆଉ ତାରପରେ ଆମ୍, ପାଚଲା ଆମ୍ ଆନିଥିଲେ। ଏତ୍କି ସବୁ ଆନି ଯାଇଥିଲେ। ତ କାଲି ସକାଲେ ମୁନଗା ଶାଗ୍ ବନଉଛେ, ଦେଖୁନ୍ କେନ୍ତା ବନାଲି ଯେ ଇଟା ଦେଖୁନ୍, ଆଜି ବନେଇ ଦଉଛେ ଇଟା ମୁନଗା ଶାଗ୍। ଇଟା ସକାଲୁ ସକାଲୁ ଉଠିକିରି ଶାଗ୍ ସୁଗି ବାଛିକିରି ଇଟା ବନେଇ ଦେସି, ଖାଇବାର ଆଗରୁ, ତାଙ୍କର୍ ଅଫିସ୍ ଯିବାର ଆଗରୁ ବନେଇ ଦଉଛେ ଇଟା। ତ ସୁର୍ଷ ଆଉ ଶୁଖା ମିର୍ଚା ଦେଇ ଦେଇଥିଲି ତେଲେ। ତାପରେ ଇଟା ଦୁଇଟା ବଡ଼ ବଡ଼ ପିଆଜ୍ ଇଟା କାଟିକି ଦେଇ ଦେଇଛେ। ମୁଇଁ ମୁନଗା ଶାଗ୍‌କେ ଦୁଇ ତିନ୍ ପ୍ରକାର ବନାସି, ହେଲେ ଆଜି କାଣା କି ଜହ୍ନି ଆଉ ମାଖନ୍ ଦେଇକିରି ବନଉଛେ। ମଝିରେ ମଝିରେ ବନାଲେ ମୁଇଁ ମୁଗଫଲି ପେଷ୍ଟ ଦେଇକିରି ବନାସି, ନାହେଲେ ଦିନେ ଦିନେ ବନାଲେ ମୁଗ୍ ସିଝେଇକିରି ମୁଗ୍ ଆଉ ନଡ଼ିଆ ଦେଇକିରି ବନାସି, ଯେନ୍ଟାକି ମୋର୍ ମା ବନାସନ୍, ବହୁତ ହି ଟେଷ୍ଟି ଲାଗ୍ସି। ଇଟା ଦେଖୁନ୍, ଜହ୍ନି ଆଉ ମାଖନ୍ ଟିକେ ନୁନ୍ ଦେଇଦେଲି। ଟିକେ ସିଝିଗଲା ପରେ ଏଇଟା ମୁନଗା ଶାଗ୍ ଯେତ୍କି ବାଛିଥିଲି ସବୁ ଦେଇଦେଲି। ଆମେ ଦୁଇ ଜଣ, ବାକି ବେଶୀ ଶାଗ୍ ବନେଇ ଦେଇଛେ କି ଟିକେ ରହିଯିବା ବୋଲିକିରି। ଆଉ ଏଇଟା ନଡ଼ିଆ କୁରା ଦେଇ।